ପ୍ରକୃତି ସିନ୍ଦୁରଟା କେନ୍ତା କରି ଜନ୍ମ ହେଲା ଜାଣିଛ? କେନ୍ତା କରି ହେଲା ଗୋ? ଆଗୋ ଆଦି ରଜରେ ତ ଜାତ ଗୋ, ବାବୁ ସିନ୍ଦୁର ବୋଲି ଶୁଣାତ। ଯେତେବେଳେ ପୃଥିବୀଟା ଶୂନ୍ୟମୟ ଥିଲା, ପାଣି, ପବନ, କୀଟ, ପତଙ୍ଗ, ଜୀବ, ପରମ ପୃଥିବୀରେ କିହେ ଜନ୍ମ ନେଇ ହେଇଥାଇ, ସର୍ବପ୍ରଥମେ ଧରା ପୃଷ୍ଠରେ ଆଦି ଏବଂ ଅନାଦି ଜନ୍ମ ହେଇଥିଲେ। ଜନ୍ମ ହେଇଥିଲେ। ଆଦି ହଉଛନ୍ତି ମାତା ଏବଂ ଅନାଦି ହଉଛନ୍ତି ପିତା। ତ ଆଦି ମାତା ଯେତେବେଳେ ରଜବତୀ ହେଇଥିଲେ, ତାଙ୍କର ରଜଟା ଏଇ ବସୁଧାରେ ପଡ଼ିକରି ଶୁଖି ଯାଇଥିଲା। ତ ସେ ଆଦି ମାତାଙ୍କ ରଜରୁ ହିଁ ସିନ୍ଦୁରଟା ଜନ୍ମ ହେଲା। ଆଦି ମାତାଙ୍କର ରଜ ଯେନ୍ତା ଲାଲ ବର୍ଣ୍ଣ, ସେଥିପାଇଁ ସିନ୍ଦୁର ମଧ୍ୟ ଲାଲ ବର୍ଣ୍ଣ ହେଇଥିଲା। ଆଗୋ ଆଦି ରଜରୁ ତ ଜାତ ଗୋ, ବାବୁ ସିନ୍ଦୁର ବୋଲି ଶୁଣାତ। ଇ ବ୍ରାହ୍ମଣ ଦେଲେ ଗୋ ମୋର୍ ବାହା ସୂତା, ବ୍ରାହ୍ମଣ ଦେଲେ ମା ମୋର୍ ବାହା ସୂତା। ଇ ସବୁ ଅଳଙ୍କାର ତୁମେ ଜାଣ ଗୋ ମୋର କଳା ବଦନ। ଏ ତୁମେ ଫେରି ଯା ତୁମ ସଦନ ଗୋ ମୋର ମନମୋହନ। ବାବୁ ଗୋ। ମାଇ ଗୋ। ସିନ୍ଦୁରଟା ସିନା ଆଦି ମାତାଙ୍କର ରଜରେ ଜନ୍ମ ହେଲା। ହଁ, ହଁ। କିନ୍ତୁ ସିନ୍ଦୁରକେ ଆଜିକାଲି ମା ମାନେ ଧାରଣ ନାଇଁ କରି ଜାନବାର ବନି। ଛିରେ ଜାଗା ଲଗାବାର କଥା। ବଇଲେ ମୁଇଁ ମୋର୍ ଦୁଇ ନୟନେ ଦେଖିଛେଁ। ହଁ। କେନ୍ ମା ମାନେ ମାଚିସ୍ ଖାଡ଼ିରେ ସିନ୍ଦୁରକେ ଲଗେଇ ଦେସନ୍। ହଏ ଗୋ। ବାଢ଼ୁନ୍ ଖୁଟିରେ ସିନ୍ଦୁରକେ ଲଗେଇ ଦେସନ୍। ହଁ, ହଁ। ଖିଲା ଗୁଟେ ଗୁଟେ ରଖିଥିସନ୍, ଏନ୍ତା ଗୋଲ୍ ହେବା ବୋଲିକରି ଲଗାସନ୍। ଏ ମା, ମୋର୍ କନିଆ ବିଡ଼ି ନେ ଲଗାସି ଯେ। ହେ ବିଡ଼ି ଫିଡ଼ି ମାଚିସ୍ ସବୁ ଛାଡ଼। ଶାସ୍ତ୍ରରେ କବି ପ୍ରମାଣ ଦେଲେ, ହଁ। ଇ ଆମର ପାଞ୍ଚଟା ଆଙ୍ଗୁଠି ହଉଛେ ପଞ୍ଚ ପାଣ୍ଡବ। ପଞ୍ଚ ପାଣ୍ଡବ। ତମେ ଜଣେ ଲୋକ କି ସମସ୍ତ? ସମସ୍ତଙ୍କର ହସ୍ତରେ। ଇ ପଞ୍ଚ ପାଣ୍ଡବ ଭିତରେ ଶ୍ରେଷ୍ଠ ହଉଛନ୍ତି ନକୁଳ। ଏ ମା, କେନ୍ଟା ନଲକୁଆଁ ହାତେ? ନଲକୁଆଁ କହୁଛି। ନକୁଳ ଇ କନିଷ୍ଠ ଆଙ୍ଗୁଠି ସିନ୍ଦୁରକେ ଧାରଣ କରସନ୍। ତ ଆଜିକାଲି ମା ମାନେ ଗୁଟେ ସମସ୍ତେ ନେଇ ଜାନିଥନ୍, ଆଉ ମା ମାନେ ଜାଣି ବି ଥିସନ୍। ତ ଧ୍ୟାନ ଦଉଥିବ ତମର ଜୁଆନ ଟୁକେଲ, ତମର ଖଟି ଗଲେ କାମ ଦେବା ନା। ତ ଯେତେବେଳେ ଆମେ ସ୍ନାନ କରି କରି ଘରକେ ଆଏସୁଁ, ଗାଧି ପାଧି କରି, ଆମର ଇ କେଶଟା, ଆମର ବାଲଟା ଓଦା ଥିସି। ଓଦା ଥିଲା ସମୟରେ ସିନ୍ଦୁରକେ ଧାରଣ କରବାଟା ନୁହେଁ। ଗାଧି ପାଧି ଅର୍ଜେଣ୍ଟ କାମ ଥିଲେ ତ ଏମିତି ଖୋଚା ଖୋଚି ତା ବି ସରି। ସେଟା ଗୁଟେ ଅଶୁଭ ଲକ୍ଷଣ ଧରା ଯାଏସି। 2 ନମ୍ବରରେ, ଯେତେବେଳେ ଆମେ ସିନ୍ଦୁର ଧାରଣ କରସୁଁ, ଆଇନା ଦେଖିକରି, ଇ ଆଇନା ଦେଖିଲା ସମୟରେ ପଛଆଡ଼େ କୌଣସି ପୁରୁଷ ପିଲା ଥିଲା ସମୟରେ ସିନ୍ଦୁରକେ ଧାରଣ ନାଇଁ କରାଯାଏ। ନାଇଁ କରାଯାଏ। ମୁଇଁ ଆମ ଘର ପଲସ୍ତର ନି କର, ଖାଲି ହିରୋ ଫଟୋ ମାନେ ଚପକେ ଦିସି। ଫଟୋର କଥା କହୁଛେ କେଁ? ଏନ୍ତା ପୁରୁଷ ପିଲାଟେ ପଛଆଡ଼େ ଥିଲେ ସେଟା ସିନ୍ଦୁର ଧାରଣ କରବା ବେଲେ ଅଶୁଭ ଲକ୍ଷଣ ହେସି। ସିନ୍ଦୁର କାହାଠାରୁ ଉଧାର ଆଣବାରଟା ନୁହେଁସି। କନ୍ତରି ଆଣବାରଟା ନୁହେଁସି। ହଇ, ସିନ୍ଦୁର ଗୋଟେ ଉଦାହରଣ ଅଛି। ନାଇଁ, ନାଇଁ, ସେଟା ବି ଭୁଲ। ତାପରେ 3 ନମ୍ବରରେ, ଯେତେବେଳେ ଆମେ ସିନ୍ଦୁର ଧାରଣ କରିଛୁ, ଆଜିକାଲି ମା ମାନେ ମାଙ୍ଗରେ ଭରସନ୍। ବୋଇଲେ ଆଜିକାଲି ତ କଲିଯୁଗ, ଫ୍ୟାସନ ଜମାନା। ବୋଇଲେ ଇନେ ଟିକେ ନ, ଏନେ ଏବେ ଭି କଟିଂ ବାହାରିଛେ ବନି। ତମେ ବି ତ ଦି ହେଇଛ ହେନ୍ତି। ହଏ କେଁ ନାନୀ, ମୁଇଁ ତ ଇହାଦେ ସକାଳ ପାଇଲା ପରେ ମୋର ଡ୍ରେସ ପତ୍ର ଖୋଲିଲେ ପୁରୁଷ ପିଲା ହେଇଯିମି। ମା ମାନଙ୍କର ନାରୀ ଶିକ୍ଷା କଥା ମୁଇଁ କହି ଦଉଛି। ବୋଇଲେ ସ୍ୱାମୀ ପାଇଁ ସ୍ତ୍ରୀ ଯେତେ ଲମ୍ବା ପର୍ଯ୍ୟନ୍ତ ମାଙ୍ଗ ଭରବେ, ସ୍ୱାମୀ ସେତେ ମଙ୍ଗଳ ହେସି। ନେ ଗୋ, ଆର୍ ଆମକେ ବୁଢ଼ାବା ବୁଦ୍ଧି ଶିଖେଇ ଦଉଛ କେଁ? କାଁ ହେଲା ଯେ? 60 ଟଙ୍କା ହେଲା ନା, ସିନ୍ଦୁର ଡବା 3 ଦିନେ ଗୋଟେ ଫିକି ଦେବା, 3 ଦିନେ ଗୋଟେ। ଏବାର ପରିବାର ସେ ଚଲାସୁ କି ସିନ୍ଦୁର ସେ ଘେନସୁ। ଏ ତମର 60 ଟଙ୍କା ବଢ଼ ହେଲା କି ତମର ସ୍ତ୍ରୀ ତମର ମଙ୍ଗଳ ଚାହାବେ, ମଙ୍ଗଳଟା ବଢ଼ ହେଲା? ମଙ୍ଗଳ ବଢ଼ାବା। ଆଉ କେନ୍ତା ସେ? ବୋଇଲେ ଯେତେ ଲମ୍ବା କଲେ ଏତେ ବରଷ ଜିଇବା ମନୁଷ। ହଁ, ସ୍ୱାମୀର ମଙ୍ଗଳମୟ ହେସି। ହେନ୍ତା ହେଲେ କାଲକେ ଯିବି ଗୋ। କଞ୍ଚା ବାଞ୍ଜି ନୁ ନେବି। ଇଆଡ଼େ ଡବା ନି ଦେବି। ସିନ୍ଦୁର ଡବା। ଆରୁ ସିଧା କହେମି, ସକାଳ ନୁ ଯେନ୍ତା ଇ লগନୁ ଲଗେଇ ଦେବୁ ଯେ ଆଙ୍କି ଛିଙ୍ଗଲେଇ ଦେବୁ ସାଲେକୁ। କେବେ ବି ମରବାରଟା ନେସି। ଇଟା ଗୋଟେ ଅଲକ୍ଷଣା ପିଲାଟେ। ଅମର ବର। ପାଞ୍ଚଟା ଜାଗା ତି ସିନ୍ଦୁରକେ ଧାରଣ କରସନ୍। ହଁ, କେନ୍ କେନ୍ ଜାଗା? ପାଞ୍ଚଟା ଜାଗା କେନ୍ଟା ଜାଣିଛ? କେନ୍ଟା? ଗାଧି ପାଧି କରି ଆସିକରି ପୂର୍ବ ଦିଗକେ ଚାହିଁକରି ସିନ୍ଦୁରକେ ଧାରଣ କରସନ୍। ସର୍ବପ୍ରଥମେ ଆମେ ମାଙ୍ଗରେ ଯେନ୍ଟା ଭରସୁଁ, ସେଟାକେ କହେସନ୍ ପତି। ପତି। ପତି ବସ ଯେ ସୁପର ମ୍ୟାକ୍ସ ପତି ମାଷ୍ଟର। ଲେଜର ପତିର କଥା ନୁହେଁ କହେବାର। ନିଜର ସ୍ୱାମୀକେ ପତି କହେସନ୍। ହଏ, ହଏ। ଦୁଇ ନମ୍ବରରେ ମଥାରେ ଯେନ୍ଟା ଲଗାସନ୍, ହଁ। ସେଟା କହେସନ୍ ସତୀ। ସତୀ। ଇଟା କେଁ ସତୀ? କଳାପାନ ସତୀ? ଏ, ସତୀ ସ୍ତ୍ରୀ ପତିବ୍ରତା ନାରୀର କଥା କହୁଛେ। ତିନ୍ ନମ୍ବରରେ, ହଏ ଗୋ। ଭଗବାନକେ ପୂଜା ଅର୍ଚ୍ଚନା କରି ସାରିଲା ପରେ, ହଁ। ଆମେ ସମସ୍ତେ ଗଲାରେ ଟିକେ ଲଗେଇଥିସୁଁ। ଲଗାସୁଁ। ସେଟା କହେସନ୍ ଭକ୍ତି। ଭକ୍ତି। ବସ୍ ଷ୍ଟାଣ୍ଡକେ ଯିବୁ, ବକା ପୂଜଲେ ବୋନାସ ଦେବ। ଯା ଖାଇବୁ ନା ଆମେ। ପିଲା ତ ଭାରି ଉତ୍ପତିଆଟା, ତମେ ବସିଥ ତ ଗୋ। ମାକଡ଼ ମହାସର ନି ପେ। ଚାର୍ ନମ୍ବରରେ, ହଁ। ଯେତେବେଲେ ଆମେ ବୟୋଜ୍ୟେଷ୍ଠ ବୁଢ଼ା ବୁଢ଼ୀ ହେଇଯିମା, ହଁ। ବେଲେ କର୍ଣ୍ଣ ମନ୍ତ୍ର ଦୀକ୍ଷା ନେବାର ଲୋକ ନେସନ୍। ନେସନ୍। ଦୀକ୍ଷା ନେଇ ସାରିଲା ପରେ ଚନ୍ଦନ ସିନ୍ଦୁରକେ କର୍ଣ୍ଣରେ ମଧ୍ୟ ଲଗେଇଥିସନ୍। ଲଗାସନ୍। ଉଠ, ବସିଥ। ପାଞ୍ଚ ନମ୍ବରରେ, ହଁ। ନିଜର ସ୍ୱାମୀର ମଙ୍ଗଳ ପାଇଁ, ହଏ, ହଏ। ଇ ଶଙ୍ଖାରେ ଟିକେ ଦେଇକରି ଭଗବାନକେ ସ୍ମରଣ କରସନ୍। କରସନ୍। ହେ ପ୍ରଭୁ ନାରାୟଣ, ଇ ଶଙ୍ଖା ସିନ୍ଦୁର ସବୁଦିନ ମୋର ବଞ୍ଚି ରହୁ, ମୋର ସ୍ୱାମୀ ଯେନ୍ ଆଡ଼େ ଗଲେ ବି ମଙ୍ଗଳମୟ ହଉ। ଇ ଶଙ୍ଖା ସିନ୍ଦୁରକେ ଘିନି କରି ମୁଇଁ ବୈକୁଣ୍ଠକେ ଯିମି। ହଁ। ବୋଲିକରି ଭଗବାନକେ କାମନା କରସନ୍। ପାଞ୍ଚ ନମ୍ବରରେ କାଣା ବୋଇଲ? ଇଟା କହେସନ୍ ଶଙ୍ଖାବତୀ। ଶଙ୍ଖାବତୀ। ଇଟା କେ ବତୀ ବଲସେ? ଶଙ୍ଖାବତୀ। ଯେ କେତେ ଜାଗା ନେ ଲଗାବାଟା ବଏଲା, ମୁଇଁ ଟିକେ ବସ ବଏଲା, ମୁଇଁ ଟିକେ ଧ୍ୟାନ ନାଇଁ। ତାହେଲେ ତ ସକାଲକେ ଯିବି ଆର୍ ମୋର୍ କାନିଆକେ କହେମି ଗୋ। କାନିଆ। ପତି, ଏକ, ସତୀ, ଦୁଇ, ଭକ୍ତି, ଥ୍ରୀ, ଦୀକ୍ଷାତି, ଫୋର, ଆଉ ଶଙ୍ଖାବତୀ। ପାଞ୍ଚ। ଏନ୍ତା କରି ପାଞ୍ଚଟା। ଇ ଲାଷ୍ଟଟା କେତେ ଲାଗି ଦିଆହେସନ୍? ସ୍ୱାମୀର ମଙ୍ଗଳମୟ ପାଇଁ। ମୁଇଁ ତ କାଲି ଦୁସରା ଏଙ୍ଗଲ ଦେଖିଲି ଗୋ। କାଣା ଦେଖିଲ ଯେ? ଗ୍ରୁପ ବାନ୍ଧବା ପଇସା 1200 ରଖିଥିନି, ବାଗଦରା ମୋର୍ ବେଟି ନେଲାର ମନ ଥିଲା ହେନେ। ହଁ, ଆଜିକାଲି ହେନ୍ତା ଚଲୁଛେ କଲିଯୁଗ ପରେ। କଲିଯୁଗରେ ପାପ ଅଂଶଟା ବଢ଼ି ଯିବା, ପୁଣ୍ୟ ଅଂଶଟା କମି ଯିବା। ତ ଆମର ଆଜ୍ଞାଙ୍କର ପ୍ରଶ୍ନ ହେଲା ଏଇଟା। ତ ମାଇ ଗୋ। ତମର ସେ ଛୁଆକେ ଟିକେ ଆନ। ବେଲପତ୍ର କହିଦିଅ ପରେ, ମନ ଟିକେ ବେଲପତ୍ରର ଜନ୍ମର କଥା। ବେଲେ ସତ୍ୟ ଯୁଗେ କେନ୍ ଜାଗାରେ ଜନ୍ମ ହେଲା, କେନ୍ ଜିନିଷରେ ଜନ୍ମ ହେଲା ବେଲପତ୍ର? ଓହୋ, ହେ କଥା ଶୁନବେ? ହଁ, ହଁ। ହେ ଶୁଣ ଶୁଣ ଗୋ ମୋର ମୋହନ, ହେ ତ ପୁରାଣ ରୀତି। ପୁରାଣ ରୀତି। ଏକ ଦିନେ ଲକ୍ଷ୍ମୀ ବିଷ୍ଣୁକୁ ପଚାରିଲେ ସେ ବିଧି। କାହା ପୂଜା କର ନାଥ କିଏ ସଂସାରେ ସାର। କାହା ପୂଜା କରି ପାଇବେ ମୁହିଁ ପୁଣ୍ୟର ଫଳ। ନାନୀଲା, ହଁ, ହଁ। ତ ଦିନେ ମହାଲକ୍ଷ୍ମୀ ଏବଂ ବିଷ୍ଣୁ, ହଁ ଗୋ। ବୈକୁଣ୍ଠପୁରରେ ଥିଲେ। ହଁ। ଆଉ ଲକ୍ଷ୍ମୀ ବିଷ୍ଣୁଙ୍କୁ ଗୋଟେ କଥା ପଚାରୁଛନ୍। କାଣା ପଚାରୁଛନ୍? ହେ ପ୍ରଭୁ ନାରାୟଣ, ହଁ ଗୋ। ଇ ସଂସାରେ ମୁଇଁ କାହାର ପୂଜା କରବି ବୋଇଲେ, ହଁ। ମୁଇଁ ମୁକ୍ତି ପାଇବି ବୋଇଲେ। ହଁ। ତ ଲକ୍ଷ୍ମୀ ଯେତେବେଲେ ଭଗବାନଙ୍କୁ ପଚାରୁଛନ୍, ହଁ, ହଁ। ତ ବିଷ୍ଣୁ କାଁ ବୋଇଲେ? କାଣା କହିଲେ? ଆଗୋ ଲକ୍ଷ୍ମୀଙ୍କର ମୁଖ ଚାହିଁଣ ସେ ଯେ ଜଗତ ନାଥ। ଶିବ ପୂଜା କର ସଖୀ ଗୋ ମୋର ପ୍ରାଣ ସନ୍ନାଥ। 108 ପଦ୍ମ ଧରିଣ ତୁମେ ପୂଜିବ ହର। ପ୍ରସନ୍ନ ହୋଇବେ ସଖୀ ଗୋ ନିଜେ ପାର୍ବତୀ। ନାନୀଲା, ହଁ, ହଁ। ତ ଭଗବାନ ବିଷ୍ଣୁ ମହାଲକ୍ଷ୍ମୀଙ୍କୁ କହେଲେ, କାଣା? ମହାଦେବ ହଉଛନ୍ ଅକର୍ମେ କର୍ମଦାୟକ। ଦେବଙ୍କର ଦେବ ମହାଦେବ। ମହାଦେବ। ସେମାନେ ଯାହାର କର୍ମ ଭାଗ୍ୟରେ ଯେନ୍ ଫଲଟା ନେଇଥିଲା ବୋଇଲେ ବି ସେମାନେ ଦେବାର ତାଙ୍କର ଶକ୍ତି ଅଛି। ଶକ୍ତି ଅଛି। ତମେ ଲକ୍ଷ୍ମୀ, ତମେ ଶିବଙ୍କୁ ପୂଜା କର ବୋଇଲେ। ହଁ, ହଁ। ତ ମହାଲକ୍ଷ୍ମୀ କାଣା କଲେ? କାଣା କଲେ? ଆଗ 108 ପଦ୍ମ ଧରିଣ ଲକ୍ଷ୍ମୀ ପୂଜିଲେ ହର। 108 ପଦ୍ମ ଧରିଣ ଲକ୍ଷ୍ମୀ ପୂଜିଲେ ହର। ଗୋଟି ଗୋଟି ପଦ୍ମ ଡାଲିଣ ମନ୍ତ୍ର କଲେ ଉଚ୍ଚାର। ଏହା ଦେଖି ହର ଲକ୍ଷ୍ମୀକୁ ଆସି କଲେ ପରୀକ୍ଷା। ଦୁଇ ପଦ୍ମକୁ ଲୁଚାଇ ଦେଲେ ଦେଖ ପୁରାଣେ ଲେଖା। ମହାଲକ୍ଷ୍ମୀ ଯେତେବେଲେ 108ଟା ପଦ୍ମ ଫୁଲ ଧରିକରି ଶିବ ମନ୍ଦିରକେ ପୂଜା କରବା ପାଇଁ ବାହାରିଛନ୍। ପୂଜା କରବା ପାଇଁ। ତ ଦେବ ଦେବ ମହାଦେବ କୈଳାସ ପର୍ବତରୁ ମାତା ଲକ୍ଷ୍ମୀଙ୍କୁ ଦେଖୁଥିଲେ। ଦେଖୁଥିଲେ। ହଁ। ଇ ଦେବ ଦେବ ମହାଦେବ ଇ କୈଳାସ ପରେ କା ସିସି କ୍ୟାମେରା ଲଗେଇଥିଲେ? ତମକୁ ଲାଜ ସରମ ଲାଗ୍ସି କି ନାଇଁ? ଇହାଦେ ସିନା କଲିଯୁଗେ କ୍ୟାମେରା ହେଲା ଯେ ଆମର ଲଭଲି ଷ୍ଟାର ସମସ୍ତେ ଏଇଟା ସୁଟିଂ କରବା ପାଇଁ ଆସିଛନ୍। ହେଁ, ସତ୍ୟ ଯୁଗେ ତ ହେନ୍ତା ସିଷ୍ଟମ ନାଇଁ ଥି। ତ ମହାଦେବ କୈଳାସ ପର୍ବତରୁ ଦିବ୍ୟ ଦୃଷ୍ଟିରେ ଲକ୍ଷ୍ମୀଙ୍କୁ ଦେଖୁଛନ୍ ଆଉ ମନେ ମନେ ବିଚାର କଲେ, ଲକ୍ଷ୍ମୀଙ୍କର ସ୍ୱାମୀ ତ ଜଗତର ନାଥ ଜଗନ୍ନାଥ। ଲକ୍ଷ୍ମୀ ତ ବିଷ୍ଣୁଙ୍କୁ ସେବା କରିବା, ପୂଜା କରିବା କଥା। ଲକ୍ଷ୍ମୀ ମହାଦେବର ପୂଜା କରମି ବୋଲି ତାଙ୍କର କେନ୍ତା ଇଚ୍ଛା ହେଲା? ଲକ୍ଷ୍ମୀ କାଣା ଶିବ ଭକ୍ତ ହେଇଥିବେ? ଯଦି ଶିବ ଭକ୍ତ ହେଲେ ଲକ୍ଷ୍ମୀ ଗଞ୍ଜି ଗୁଞ୍ଜା ପିଉଛତ୍ କେ ବୋଲ? ବୋଇଲେ ଯଦି ପ୍ରକୃତି ଲକ୍ଷ୍ମୀ ଯଦି ଶିବ ଭକ୍ତ ଆଏ ବୋଇଲେ ଲକ୍ଷ୍ମୀଙ୍କୁ ଟିକେ ମୁଇଁ ପରୀକ୍ଷା କରସି ବୋଇଲେ। ପରୀକ୍ଷା କରସି। ଆଉ 108ଟା ପଦ୍ମ ଫୁଲରୁ ଦୁଇଟା ପଦ୍ମ ଫୁଲକେ ମହାଦେବ ଲୁଚେଇ ଦେଇଛନ୍। ଲୁଚେଇ ଦେଲ। ତ ମହାଲକ୍ଷ୍ମୀ 106ଟା ପଦ୍ମ ଫୁଲ ଚଢ଼େଇ ସାରିଲେ। ହଁ, ହଁ। ଆଉ 107 ନମ୍ବର ଯେତେବେଳେ ଚଢ଼ାବି ବୋଲିକରି ଭାବୁଛନ୍, ତାଙ୍କର ଦୁଇଟା ଫୁଲ ଉଣା ହେଇଯାଇଛି। ଉଣା ହେଇଗଲା। ତ ଲକ୍ଷ୍ମୀ ବିଚାର କଲେ, ମୁଇଁ ତ ଗଣି ଗଣି କରି 108ଟା ପଦ୍ମ ଫୁଲ ଆଣିଥିଲି, ହେଲେ ମୋର ଦୁଇଟା ପଦ୍ମ ଫୁଲ କେନ୍ତା ଉଣା ହେଇଗଲା ବୋଇଲେ। ହଁ, ହଁ। ଆଉ କେନ୍ତା କରବି, କେନ୍ତା କରବି ବୋଇଲେ, ଆଉ ଲକ୍ଷ୍ମୀ ବିଚାର କଲେ, ମା ମାନଙ୍କର ଦୁଇଟା ସ୍ତନ ତ ଫୁଲ ସଙ୍ଗେ ସମାନ ନାଇଁ, ଇ ଫୁଲକେ ଚଢ଼େଇ ଦେସି ବୋଇଲେ। ଆର୍ ଲକ୍ଷ୍ମୀ କାଣା କଲେ? ଆଗୋ ବାମ ସ୍ତନ କାଟି ଲକ୍ଷ୍ମୀ ଶିବଙ୍କୁ କଲେ ପ୍ରଦାନ। ଡାହାଣ ସ୍ତନ କାଟିବା ମାତ୍ରେ ଶିବ ହେଲେ ପ୍ରସନ୍ନ। ତୁମ ପୂଜାରେ ମୁଁ ସନ୍ତୁଷ୍ଟ ମୁହିଁ ହେଲି ଗୋ ମାତା। ତୁମ ସ୍ତନରୁ ଜନ୍ମିବ ଏକ ଶିଉଳ ଗଛ। ବାବୁ ଗୋ, ଯେତେବେଲେ ମହାଲକ୍ଷ୍ମୀ ହଁ, ହଁ। ତାଙ୍କର ବାମ ସ୍ତନକେ କାଟି କରି ଶିବଲିଙ୍ଗରେ ଚଢ଼େଇ ଦେଲେ। ଚଢ଼େଇ ଦେଲେ। ଓଏ ଗୋ, କ୍ୟା କଲେ? ତାଙ୍କର ସ୍ତନକେ କାଟି କରି ଶିବଲିଙ୍ଗରେ ଚଢ଼େଇ ଦେଇଥିଲେ। କାଟି କରି ଚଢ଼ାଲେ ଠିକ କଲେ ଯେ ମହାଲକ୍ଷ୍ମୀ, ହଁ। ହେଟା ପନକି ଥିସେ କାଟଲେ, ଚକୁ ଥିସେ କାଟଲେ। ତମେ ନେହେଲା କଥା ନାଇଁ କହବ ପିଲେ। ଅଗୋ, କେନ୍ତି କାଟଲେ? ହେନ୍ତା ହେନ୍ତି ଦଥେ ଛିଡ଼େ ଦେଇଥିବେ। ହୋ ଗୋ, ଲକ୍ଷ୍ମୀ ମା ତ ଶିବ ମନ୍ଦିରକେ ସେବା କରବା ପାଇଁ ଯାଉଛନ୍। ସେମାନେ କେନ୍ ମର୍ଡର କରି ଯାଉଥିଲେ ଯେ ଏନ୍ତା ଚକୁ ପନକି ଧରି କରି ଯିବେ କେ? ତାଙ୍କର ହସ୍ତରେ ଯେ ନଖଟା ଥିଲା, ଇ ନଖରେ ସେ ଲାଗେ ତ କିଛି ନାଇଁ ଥି କି ନି? ବୋଇଲେ ତାଙ୍କର ନଖରେ ଛିଣ୍ଡେଇ କରି ଶିବଲିଙ୍ଗରେ ଚଢ଼େଇ ଦେଲେ, 107ଟା ଫୁଲ ହେଇଗଲା। ଡାହାଣ ସ୍ତନ ଯଦି କାଟିଦେବି, 108ଟା ଫୁଲ ହେଇଯିବା, ମୋର ପୂଜା ସଫଳ ହେଇଯିବା ବୋଇଲେ। ଡାହାଣ ସ୍ତନକେ ଯେତେବେଳେ କାଟିବି ବୋଇଲେ ଲକ୍ଷ୍ମୀ ଭାବୁଛନ୍, ହଁ, ହଁ। ମହାଦେବ ଲକ୍ଷ୍ମୀଙ୍କର କଷ୍ଟ ସହି ନାଇଁ ପାଇଲେ। ଆଉ ଆସିକରି ଆଶୀର୍ବାଦ ଦେଲେ ଲକ୍ଷ୍ମୀକୁ। ତମର ଯେନ୍ ବାମ ସ୍ତନ କାଟିଛେ ଲକ୍ଷ୍ମୀ, ମୁଇଁ ତମକୁ ଆଶୀର୍ବାଦ କରୁଛେ। ସେଇ ବାମ ସ୍ତନରୁ ଗୁଟେ ବେଲ ଗଛ ଜନ୍ମ ହେବା, ଆଉ ସେଇ ବେଲପତ୍ର ସଦା ସର୍ବଦା ଶିବ ପୂଜାରେ ଲାଗୁଥିବା ବୋଇଲେ। ଆଉ ମହାଲକ୍ଷ୍ମୀଙ୍କୁ ଯେତେବେଳେ ଆଶୀର୍ବାଦ କଲେ, ଲକ୍ଷ୍ମୀଙ୍କର ବାମ ସ୍ତନରୁ ବେଲ ଗଛଟା ଜନ୍ମ ହେଲା। ଆଗୋ ଏହିପରି ବେଲ ଗଛ ଗୋ ଦେଖ ଜନ୍ମ ହେଲା। ହିତେ କହେ ରମାକାନ୍ତ ଗୋ ମନେ ନ କରି ହେଲା। ହିତେ କହେ ରମାକାନ୍ତ ଗୋ ମନେ ନ କରି ହେଲା। साजन, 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 तेरे साजन, तुझे दुल्हन सजाऊं। ଆମର ରିୟା ବାଳିକା ସମସ୍ତଙ୍କର କଳାରେ 150 ଟଙ୍କା ପ୍ରଦାନ କରିଛନ୍। ମା ଜଗତ ଜନନୀ ଦୁର୍ଗତି ନାଶିନୀ ମା ଦୁର୍ଗା ତାଙ୍କୁ ଛତ୍ର ଆଡ଼ି କରି ରଖିଥାନ୍ତୁ ଏକ ବାର। ହରି ବୋଲ। ମା ଆୟୁଷ ଦେବୀ ତାଙ୍କୁ 120 ବର୍ଷ ପରମାୟୁ କରନ୍ତୁ ଏକ ବାର। ହରି ବୋଲ। ମା ସରସ୍ୱତୀ ତାଙ୍କୁ ବିଦ୍ୟା ପ୍ରଦାନ କରନ୍ତୁ ଏକ ବାର। ହରି ବୋଲ। ଆଗୋ ଶୁଣି ରାଧିକା ହୋଇଲେ ମୌନ। ମଦନ ଆରତେ ନନ୍ଦ ନନ୍ଦନ, ରାଗେ କବାଟକୁ ମାଇଲେ ଲାତେ, ଫିଟିଲା ଅଗଲା ଖଞ୍ଜି ସହିତେ ଶ୍ୟାମ ଭିତରକୁ ଗଲେ। ଇ ରାଧା କର ଧରି ବେଣୀ ଭୁଜ ତୁଲି ନାରାୟଣ ନାରାୟଣ, ଯାଇ ପଲଙ୍କ ପରେ ବସିଲେ ନାରାୟଣ।